Hey, hello, hi, ନମସ୍କାର, welcome back to my channel, welcome back to another new fresh vlog. ତ ଏଇଟା ଥିଲା ପୁଷ୍ପୁନିର ଦିନର ଏକା ଭିଡ଼ିଓ। ତ ମୋର୍ ମା ଘରକି ଛୁଆମାନେ କେତେ ଛେରଛେରା ମାଗି ଆସିଛନ୍ ଦେଖ, କେତେ ସାରା ଛୁଆ ଠୁଲିକିନା। ଆଉ ଗୁଟେ ଛୁଆ ତ ମୋବାଇଲ ବି ଧରିଛେ ଦେଖ, ମୋବାଇଲ ଥି ବ୍ଲଗ୍ ବନଉଛେ କି ଭିଡ଼ିଓ ବନଉଛେ ଯେ କି ଜନା। ସକାଲୁ ସକାଲୁ ପୁରା ଛୁଆମାନେ ଏଇଟା ପଲେଇ ଆସିଥିଲେ ନା। ଆଉ ମୋର୍ ରେଧି ଦେଖ ଖାଉଛେ, କାଣା ଖାଉଛେ ଯେ କି ଜନା। ତ ସବୁ ଛୁଆ ଏଇଟା ଛେରଛେରା ମାଗି ଆସିଥିଲେ ନା। ଆର୍ ଇ ଛୁଆ ଦେଖ ବ୍ଲୁ କଲର୍‌ର ମୋବାଇଲ ଗୁଟେ ଧରିକିନା କାଣା ଗୁଟେ ଭାବି କଥା ହଉଥିଲେ ଯେ କଥା ହଉଛନ୍। ମୋବାଇଲ ଧରିକରି ଛେରଛେରା କେଁ ବେଲାକେ ହଏ ବୋଲଛେ, କାହାର ମୋବାଇଲ ବେଲାକେ ମୋରଟା ବୋଲଛେ। ଆର୍ ଇଟା ଭାବି ପଚରୁଥିଲେ ସ୍କୁଲ ମାନେ କିଏ କିଏ ଯାଏସ ବେଲାକେ ସଭେ ହାତ ଟେକୁଥିଲେ, ତୁଇ ନାଇଁ ଯୋ କେଁ ବେଲାକେ ଲାଷ୍ଟ ହି ଛୁଆ ବି ହାତ ଟେକଲା। ତ ଇ ଛୁଆ ବୋଲୁଥିଲା ବାଟରଟା ଯେନ୍ କଲା କଲର୍ ସ୍ୱେଟର ପିନ୍ଧିଛେ, ମୁଇଁ ଦିନେ ଦିନେ ନାଇଁ ଯାଏଁ ବୋଲୁଥିଲା। ତ ଦେଖ ଛୁଆମାନେ କେତେ ଛେରଛେରା ମାଗି ଆସିଛନ୍। ଆମର୍ ବେଲର୍ ଛେରଛେରା ଆର୍ ଇ ବେଲର୍ ଛେରଛେରା ତ ବହୁତ ଡିଫରେନ୍ସ ଏ। ତ ମୋର୍ ମା ଇଟା ଧାନ୍ ମୁଠେ ମୁଠେ ଦୁଇ ଦୁଇ ମୁଠା ସବକେ ଦେଇଦେଲା। ଆମର୍ ଆଡ଼େ ଏନ୍ତା ଏକା ଦେସନ୍, ଏବେ ବି ଧାନ୍ ଦେସନ୍ ତେଲ୍। ଆର୍ ଅଧା ଲୋକ୍ ତ ଚକୋଲେଟ୍, ବିସ୍କୁଟ୍ ବି ଦେସନ୍, ଆଉ ଅଧା ଲୋକ୍ ପଇସା ବି ଦେସନ୍, ଯାହାର ଯେନ୍ତା ସୁବିଧା। ଆମେ ଧାନ୍ ଦେସୁଁ। ଆଉ ଏନ୍ତା 2-2 ଟଙ୍କା, 3-3 ଟଙ୍କା ବି ଦେଇଦେସୁଁ, ହେନ୍ତା କିଛି ନାଇଁ। ତ ମୋର୍ ମା ଏଟା ସବକେ ଛେରଛେରା ଦେଇଦେଲା। ଆଉ ଇ ଭିଡ଼ିଓରେ ନା ଆଜି ପୁଷ୍ପୁନି ଥିଲା ବେଲେ ମୁଇଁ ଲଡୁ ବନେଇଥିନି, ତ ହେତାର୍ ଭିଡ଼ିଓ ବି ଦେମି। ତ ଭିଡ଼ିଓକେ ପୁରା କଣ୍ଟିନ୍ୟୁ କରୁନ୍, କେନ୍ତା ଲାଗୁଛେ କେନ୍ତା ନାଇଁ ଯେ କହେବେ। ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, ଆଉ ଯଦି ନୂଆ ମୋର୍ ଚ୍ୟାନେଲ୍‌କେ ଆସିଥିବେ ବେଲେ ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ। ତ ଇଟା ବନାମା ପୁଷ୍ପୁନି ଲାଗି ଲଡୁ। ତ ଭିଡ଼ିଓକେ ପୁରା କଣ୍ଟିନ୍ୟୁ କରୁନ୍ ଆର୍ ଲାଷ୍ଟ ତକ୍ ଦେଖୁନ୍। ମୁଙ୍ଗଫୁଲି ରାସ୍କେ ଇଟା ଭାଜି ଦେଲି ନା, ଆରୁ ମୁଢ଼ି ଏତ୍କି ଯେତେ ଲଡୁ ହୁଆ ଟିକେ ବାକି ମୁଢ଼ି ଦେମା ଯେ। ଇଟା ଦୁଇଟା ମିଶେଇ ଦେମା ଆଜ୍ଞା ସେ ପହଲା। ଇଟା ଦୁଇଟା ପହଲା ମିଶେଇ ଦେମା। ଆଜି ବନାମା ଲେସ୍ ଲଡୁ, ଲେସ୍ ଲଡୁ। ବନାମା ପୁଷ୍ପୁନି ଲଡୁ। ବନ୍ଦ କରିଦେ। ଏଇଟା ପୁରା ଚେଞ୍ଜ ହେଇଗଲାନ। ଗୁଡ଼ର କଲର୍ ପୁରା ଚେଞ୍ଜ ହେଇଗଲାନ। ଭିଡ଼ିଓରେ ହେତ୍କି ଜଣା ନାଇଁ ପଡ଼ବାର୍। ଆର୍ ଗୋଟେ ଲାଇଟ୍ ଜଲୁଛେ କି ନାଇଁ ଜଲୁଛେ? ହଁ। ନାଇଁ ହେବା ତ। ହେଲେ ବି ହେଇଗଲା ନା ରେ, ଟିକେ ଟିକେ ହେଇଦି। ଆର୍ ଟିକେ ଗଲେ ହେବା ନା। ଆର୍ ଟିକେ ଗଲେ ହେବା ନା। ଫିର୍ ବି ହେଇଗଲା ନା ଯେ, ଆର୍ ଟିକେ ହେବା ତ। ଆର୍ ଟିକେ ଗଲେ ହେବା। ଆର୍ ଟିକେ ହେବା ତାହେଲେ ସେ, ଆର୍ ଟିକେ ଲେଥର ଅଛେ ତ। ଆଜି ଲାଇଫରେ ଫାର୍ଷ୍ଟ ଟାଇମ୍ ବନାମି, କେବେ ନି ବନେଇଥି, ଖାଲି ଖେଇଥିନି। ଆଜି ବନାମି ବି ଆର୍ ଖାଇମି ବି। ମୁଢ଼ି ନି ନା ଏତ୍କି କାଠି ଲାଗବ। ଆର୍ ଦୁଇ ଚାରିଟା ଏମର୍ଜେନ୍ସି ଗୁଡ଼ ବେଶୀ ହେଲେ। ଚକୋଲେଟ୍। ଆର୍ ଟିକେ ହେବା ତ। ଟିକେ କର। ଟିକେ। ହଁ। ଦେଖ। ଲୁଦୁ ଲୁଦୁ ଲାଗୁଛେ ତ ଟିକେ। ନି ଲାଗୁନ। ହେବା ନା ସେ? ଆର୍ ଟିକେ ଚକୋଲେଟ୍। ବଢ଼ିଆ ଲାଗ୍ସି, ଆଗ ଆମେ ତାକୁ ଦାନ୍ତେ ଲଟକି ଗଲେ। ତ ହେଇଗଲା ନା, କେନ୍ତା ହେଲା ଯେ ତୁମେ ଦେଖାନି, ପୁରା ଚକୋଲେଟ୍ ବାଗିଆ ହେବା। ବଢ଼ିଆ ଲାଗୁଛେ। ଢାଲମି, ଇଆଡ଼ୁ କରିଦେ ଭିଡ଼ିଓ ନେଲେ। ଇଆଡ଼ୁ କରିଦେ କେନେ, ବେଲେ ଢାଲୁଥିମି ଆର୍ ଏଟା ଢାଲୁଥିମି। ଏଟା ଢାଲି ଢାଲି କରି ପ୍ରେମ୍ ଆର। ଆଉ ଗ୍ୟାସ୍‌କେ ଦବ ବନ୍ଦ କରି। ଖୁବ୍ ଗୋଲ୍ ହେଇଯିବା। ଆର୍ ଟିକେ ଲିଆ ଦେମା ନା। ଆର୍ ଲିଆ ଅଛି ଭେଲ୍? ନାଇଁ, ଠିକ୍ ହେବା ନା। ଠିକ୍ ହେବା ନା। ମୁଠେ ବାଗି ଦେଲେ ବି ହେବା। ନାଇଁ, ଠିକ୍ ହେବା, ଠିକ୍ ହେବା। ଠିକ୍ ହେବା, ପିଆଜ ରସ ବାଗି ଦେଇଦେମା। ଭଲସେ ସନି ଲଡ୍ଡୁ ଗରମ ଗରମ। ହଁ, ହଉଛେ, ହଉଛେ, ବଢ଼ିଆ ହଉଛେ, ବଢ଼ିଆ। ପହଲା ଟ୍ରାଏ କରୁଛେଁ ଛୋଟଟା ଗୁଟେ, ତାପରେ ବଡ଼ଟା ବନାମା। ଲଡ୍ଡୁ। ବଡ଼ ବଡ଼ଟା ବନାମା। ବଢ଼ିଆ ହେଲା ବାକି। ଆକ୍ଚୁଆଲି ଗୁଡ଼ ଟିକେ ସରସରା ହେଲେ ବଢ଼ିଆ ହଉଛେ। ବାପା ହେଇଦେବେ। ଲାଷ୍ଟ ଲଡ୍ଡୁ। ଟିକେ ହଉଛି। ହାତ ଟିକେ ଓଦା ହେବାକୁ ପଡ଼ବା, ନାହେଲେ ହାତେ ଲଟକି ଯାଉଛେ। କୁରୁମ କୁରୁମ ଲାଗୁଛେ, ଗରମ ଗରମ ବଢ଼ିଆ ଲାଗୁଛେ। ଓଦା ହାତ ଟିକେ ହେଲେ ନାଇଁ ବି ଲଟକେ। ହେଲା? ହେଲା, ଧର। ରଖ, ଫଟୋ ଗୁଟେ ଉଠେଇ ଦେବ। ମୁଇଁ ଧରିଥିମି ଆର ପୁଷ୍ପକେ ଲଡ୍ଡୁ ଥମ୍ବାଇ ଦେମି। ତ ରେଡି ହେଇଗଲା ପୁଷ୍ପନି ଲଡ୍ଡୁ। ଦେଖ, ଏତେ ସାରା ବନଲା। ମୁଇଁ ଟ୍ରାଏ କଲି ଫାର୍ଷ୍ଟ ଟାଇମ୍, ଆର୍ କେତେ ବଢ଼ିଆ ବି ହେଇଛେ। ଫାର୍ଷ୍ଟ ଟାଇମ୍ ବନେଇଛେଁ, କେବେ ନାଇଁ ବନେଇଥି। ତ ସବକେ ଖୁଆମା, କେନ୍ତା ଲାଗୁଛେ ଟେଷ୍ଟ ଯେ ବତାମା। ଗୁଡ୍ଡୁ, କେତେ ବଢ଼ିଆ ହେଇଛେ ଲଡ୍ଡୁ, ଦେଖ। ଫାର୍ଷ୍ଟ ଟାଇମ୍ ବନେଇଛେଁ। ଖାଅ ନା। ଗୁଡ୍ଡୁ। ପୁଷ୍ପନି ଲଡ୍ଡୁ ଦେଖ। କେତେ ବଢ଼ିଆ, ଛୋଟ ନୁହେଁ। ଦେଖ, କେତେ ବଢ଼ିଆ ବନେଇଛେଁ ମୁଇଁ। ଫାର୍ଷ୍ଟ ଟାଇମ୍ ବନେଇଛେଁ ଜୀବନରେ ଆର୍ ବି। କେନ୍ ଜିଦ୍କି ଉଠୁଛ? ନାନୀ ଗୋଟେ ଦିଅ ଖାଇବା। ନାନୀ ଗୋଟେ ଖାଇବା ଲଡ୍ଡୁ। Thank you. ये वाला खाओ, ये वाला लास्ट का तो अच्छा लगेगा, ज्यादा मूंगफली। Thank you. ଆରେ ଡବା ଥି ଭର୍ତ୍ତି ନେଲେ। Thank you. ଏବେ ଗୋଟେ ମୁଇଁ ମାନି ଖାଇବା এখন। ଦିଅ। Thank you. Thank you. ଭଲ୍ ଲାଗ୍ବା ଲଡ୍ଡୁ। ଆମେ ଟେଷ୍ଟ କନୁ ନା। ଗରମ ଗରମ ଅଛି। ଭଲ ଲାଗୁଛି। ବଢ଼ିଆ ଦେଖ। କାଣା ଲାଗଲା ବିଟୁ? ଗୁଡ଼ ଭଲ୍, ଆଣ୍ଡେ ଚୂଡ଼ା ରଖୁନି। ଆଉ ଏକ୍ଚୁଆଲି ଗୁଡ଼ କମ୍ ହେଲେ ଭଲ୍ ନି ଲାଗେ, ଗୁଡ଼ ଜହ ହେଲେ ପଛେ ଚଲବା। ହଁ। ତ ଆଜିର୍ ଭିଡ଼ିଓ ଏତ୍କି ଏକା ଥିଲା, ଫେର୍ ନେଇକିନା ଆମେ ଗୁଟେ ନେକ୍ସଟ ବ୍ଲଗ୍। तब तक के लिए thanks for watching and bye.